ଦେଖୁନ୍, ସୁଭଦ୍ରା ଯୋଜନାକେ ନେଇକରି ବର୍ତ୍ତମାନ ଗୁଟେ ବହୁତ ବଡ଼ ଅପଡେଟ୍ ଆସିଯାଇଛେ। ଆଜିର ଭିଡିଓଟା ଟିକେ ଛୋଟ ହେଇପାରେ, କିନ୍ତୁ ଭିଡିଓଟା ପୁରା ଇନଫରମେଟିଭ ଭିଡିଓ, ସେଥିର୍ ଲାଗି ଆପଣମାନେ ଭିଡିଓକେ ବିନା ସ୍କିପ୍ କରି କରି ଲାଷ୍ଟ ତକ୍ ଦେଖୁନ୍। ଯେନ୍ ମହିଳାମାନେ ସୁଭଦ୍ରା ପଇସାଟା ନାଇଁ ପାଇବାର, ସେମାନଙ୍କର ଲାଗି ସରକାରଙ୍କ ତରଫରୁ ଆଉ ଗୁଟେ ସୁବର୍ଣ୍ଣ ସୁଯୋଗ ଦିଆଯାଇଛେ, ଯାହାର ଦ୍ୱାରା ଯେନ୍ ହିତାଧିକାରୀମାନେ ଇଥର 3 ନମ୍ବର ଇନଷ୍ଟଲମେଣ୍ଟର ପଇସା ନାଇଁ ପାଇ, ସେମାନକେ ଦେଖୁନ୍ ବହୁତ ଜଲଦି 5000 ଟଙ୍କା ଲେଖା ତାକର ବ୍ୟାଙ୍କ ଆକାଉଣ୍ଟକେ ଆସବା। ଆଉ ରାଜ୍ୟ ସରକାର ବି ଯେନ୍ ମାନେ ଛାଣି ହେଇଛନ୍, ସେମାନଙ୍କର ଲାଗି ବହୁତ ବଡ଼ ପଦକ୍ଷେପ ଗୁଟେ ନେଇଛନ୍। ଆକ୍ଚୁଆଲି ପଦକ୍ଷେପ ନେବାର କାରଣ ହେଲା, ଆମର ଯେନ୍ ସୁଭଦ୍ରା ପୋର୍ଟାଲଟା ଅଛେ, ଇଥର ଇନ ବହୁତ ଭୁଲଭାଲ ଅପଡେଟ୍ ମାନେ ହେଇଯାଇଛେ, ଯେନ୍ତା କି ଯେନ୍ ମାନେ ବଞ୍ଚିଛନ୍ ସେମାନକେ ବି ମୃତ ଘୋଷଣା କରାଯାଇଛେ, ଯେନ୍ ମାନଙ୍କର 5 ଏକର ଜମି ନାଇନ ସେମାନକେ ବି 5 ଏକର ଜମି ଏଡ୍ ହେଇଯାଇଛେ। ତ ସେ ସବୁ ଜିନିଷକେ ଦୃଷ୍ଟିରେ ରଖିକରି ରାଜ୍ୟ ସରକାର ପ୍ରତ୍ୟେକ ଯୋଗ୍ୟ ହିତାଧିକାରୀ ମାନକେ ଚିହ୍ନଟ କରବାର ଲାଗି ସବୁ ଗାଁ ଗାଁରେ ଯେନ୍ ଅଙ୍ଗନବାଡି କର୍ମୀ ମାନେ ଅଛନ୍, ସେମାନକେ ଆପଣଙ୍କର ଘର ଘର ଯାଇକରି ସର୍ଭେ କରବାର ଲାଗି ନିର୍ଦ୍ଦେଶ ଦେଇଛନ୍। ତ ଆମର ଯେନ୍ ଅଙ୍ଗନବାଡି କର୍ମୀ ମାନେ ଅଛନ୍, ସେମାନେ ଆପଣଙ୍କର ଠାରୁ କାଣା କାଣା ସର୍ଭେ କରବେ ଯେ ମୁଇଁ ଆପଣକେ କହି ଦଉଛେଁ। ଆପଣଙ୍କର ଗାଁରେ ଯେନ୍ ଅଙ୍ଗନବାଡି କର୍ମୀ ମାନେ ଅଛନ୍, ସେମାନେ ପହେଲା ସର୍ଭେରେ ଆପଣଙ୍କର 5 ଏକର ଜମି ଅଛେ କି ନାଇଁ ନ, ସେଟା ଚେକ୍ କରବେ। ତାରପରେ ଆପଣଙ୍କର ଘରେ କେତେଟା ଗାଡି ମଟର ଅଛେ, ସେଟା ଚେକ୍ କରବେ। ତାରପରେ ଯେନ୍ ମାନେ ଭୂମିହୀନ, ସେମାନଙ୍କରଟା ବି 5 ଏକର ଜମି ଅଛେ ବୋଲି ଯେନ୍ ଅପଡେଟ୍ ହେଇଛେ, ସେଟା ବି ସେମାନେ ସର୍ଭେ କରବେ ଆଉ ଉପରକେ ରିପୋର୍ଟଟା ପଠାବେ, ଯାହାର ଦ୍ୱାରା ସେ ସବୁ ଜିନିଷଟା ସରକାରଙ୍କ ନଜରରେ ଆସବା ଆଉ ଆପଣକେ ବହୁତ ଜଲଦି ପଇସାଟା ମିଲବା। ତ ଆପଣମାନେ ଏବେ ଭାବୁଥିବେ ଯେ ସୁଭଦ୍ରା ପୋର୍ଟାଲରେ ଭୁଲ କେନ୍ତା କରି ହେଲା, ଆମେ ତ ସବୁ ଠିକ୍ ଠାକ୍ ଦେଇଥିଲୁ ବୋଲିକରି ଭାବୁଥିବେ। ତ ଇ ଜାଗାରେ କାଣା ହେଇଛେ ଦେଖୁନ୍, ଆପଣମାନେ ଯେତେବେଲେ ସୁଭଦ୍ରା ପୋର୍ଟାଲରେ ଫିଙ୍ଗରପ୍ରିଣ୍ଟ ଦେଇକରି e-KYC କରିଥିଲେ, ସେ ଟାଇମରେ ଗୁଟେ ଗୁଟେ ଲୋକକେ ପାଞ୍ଚ ଥର, ଛଅ ଥର ଲେଖା ଫିଙ୍ଗରପ୍ରିଣ୍ଟ ଦେବାକେ ପଡେ। ସେ ଜାଗାରେ e-KYC ର ଡାଟା ଏଣ୍ଟ୍ରିରେ କିଛି ଭୁଲଭାଲ ହେଇକରି କାହାକେ ମୃତ ଘୋଷଣା କରାଯାଇଛେ, କାହାର ବ୍ୟାଙ୍କ ଆକାଉଣ୍ଟ ଚେଞ୍ଜ ହେଇଯାଇଛେ, ତ କାହାର 5 ଏକର ଜମି ଏଡ୍ ହେଇଯାଇଛେ। ଇ ପ୍ରୋବ୍ଲେମ ଲାଗି କେତେ ଲୋକର ଆଜି ତକ୍ 2 ନମ୍ବର କିସ୍ତିର ପଇସାଟା ବି ନାଇଁ ଆସି ପାରବାର ତାଲ। ସେଥିର୍ ଲାଗି ଆଉ ଆପଣକେ କିଛି ଚିନ୍ତା କରବାର ନାଇଁ ନ। ଆପଣକେ ସର୍ଭେ ସରଲା ପରେ 2 ନମ୍ବର, 3 ନମ୍ବର କିସ୍ତି ମିଶେଇ କରି ଦିଆଯିବା ବୋଲିକରି ମନ୍ତ୍ରୀ ପ୍ରଭାତୀ ପରିଡ଼ା ମ୍ୟାଡମ କହିଛନ୍। ତ ଇଟା ଥିଲା ଆପଣମାନଙ୍କର ଲାଗି ଗୁଟେ ଛୋଟିଆ ଅପଡେଟ୍। ଭିଡିଓ ଭଲ ଲାଗିଥିଲେ ଭିଡିଓକେ ଲାଇକ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ ଗୁଟେ ନିହାତି ଭାବେ କରିଦେବେ।